ଜୁହାର, ଜୟ ମା ସମଲେଇ। ଆଜି ଭିଡିଓ ଆମେ ଦେଖମା, ସମ୍ବଲପୁରରୁ କୋରାପୁଟକେ ଯଦି ଯିବାର୍‌କେ ଅଛେ ବୋଲେ କେନ୍ ଆଡୁ ଯାଇ ପାରବେ, କେନ୍ ଟ୍ରେନରେ ଯାଇ ପାରବେ, ଚାଲୁନ୍ ଦେଖମା ଇ ଭିଡିଓରେ। ତ ପ୍ରଥମେ ଏଟା ସମ୍ବଲପୁର ଜଙ୍କସନ ରେଲୱେ ଷ୍ଟେସନ। ସମ୍ବଲପୁର ରେଲୱେ ଷ୍ଟେସନରୁ ଇଆଡ଼କେ ଗୋଟେ ଯାଇଛି ସିଧା ଇଆଡ଼କେ ଲାଇନଟେ, ଇଆଡ଼କେ ଗୋଟେ ଯାଇଛି ଲାଇନଟେ। ଉପରେ ଯିବେ ଝାରସୁଗୁଡ଼ା ଲାଇନ, ଇଆଡ଼କେ ଯିବେ ଆମର ଅନୁଗୁଳ ଢେଙ୍କାନାଳ ଆଡ଼କେ ଯାଇପାରବେ। ବୋଲେ ଆମର ସମ୍ବଲପୁର ଜଙ୍କସନରୁ ଆମେ ଇଆଡ଼କେ ଯେ ଲାଇନ ଯାଇଛେ, ଏଟା ହଉଛି ଆମର ବରଗଡ଼ ଆଡ଼କେ ଯିବା ଏଇ ଲାଇନଟା। ଦେଖବେ, ସମ୍ବଲପୁର ଜଙ୍କସନରୁ ଇଆଡ଼କେ ଆମର ହୀରାକୁଦ, ହୀରାକୁଦନୁ ଆଗକେ ଆମର ଦେଖବେ ଗଡ଼ଭଙ୍ଗା, ଗଡ଼ଭଙ୍ଗାରୁ ଅତାବିରା, ଅତାବିରାନୁ ଦେଓବାହାଲ, ଦେଓବାହାଲନୁ ବରଗଡ଼ ରୋଡ, ବରଗଡ଼ ରୋଡନୁ ଆଗକେ ଆମର ଦେଖବେ ବରପାଲି, ବରପାଲିରୁ ଫେର ଆଗକେ ଆମର ଏନ ଅଛେ ଡୁଙ୍ଗରିପାଲି, ଡୁଙ୍ଗରିପାଲିନୁ ଆଗକେ ଆମର ଦେଖବେ ଏନ ଅଛେ ଖୋଲାପାଲି, ଏଟା ବଲାଙ୍ଗୀର ଡିଷ୍ଟ୍ରିକ୍ଟ ପଲେଇ ଆସଲା। ଖୋଲାପାଲିନୁ ଆଗକେ ଆମର ଲୋଇସିଙ୍ଗା, ଲୋଇସିଙ୍ଗା ଆଗକେ ଆମର ଏନ ଅଛେ ବଲାଙ୍ଗୀର ଜଙ୍କସନ। ବଲାଙ୍ଗୀର ଜଙ୍କସନରୁ ଇଆଡ଼କେ ଯେ ଲାଇନଟେ ଯାଇଛେ, ଏଟା ଯେ ଆମର ସୋନପୁର ଆଡ଼କେ ଯାଇଛେ। ବଲାଙ୍ଗୀର ଜଙ୍କସନ ପରେ ଆଗକେ ଆମର ଏନ ଅଛେ ଦେଗାଁ ରୋଡ, ଦେଗାଁ ରୋଡନୁ ଆଗକେ ଆମର ସଇଁତଲା, ତାପରେ ଅଛି ବଡ଼ମାଲ, ବଡ଼ମାଲ ପରେ ଅଛି ସିକେର, ସିକେରରୁ ଟିଟଲାଗଡ଼। ଦେଖବେ, ଏନ୍ତା ଟିଟଲାଗଡ଼ ହେଲା, ଇଆଡ଼େ ଯେ ଲାଇନ ଯାଇଛେ, ଏଟା ଆମର ରାୟପୁର ଆଡ଼କେ ଯିମା। ଟିଟଲାଗଡ଼ ପରେ ଇଆଡ଼କେ ସିଧା ଯିମା ରାୟଗଡ଼ା ଦେଇକରି ବିଶାଖାପାଟଣା ଆଡ଼କେ ଯିମା ଇ ଲାଇନରେ। ଟିଟଲାଗଡ଼ ଜଙ୍କସନରୁ ଫେର ଆଗକେ ଯିମା ବେଲେ ଏନ ଅଛେ ଦେଖି ପାରୁଥିବେ କେସିଙ୍ଗା। ଇଏ ନଦୀଟେ ଅଛେ ଏଟା, ଏଟା ହଉଛି ଆମର ତେଲ୍ ନଦୀ। ଇ ନଦୀର ଇ ଫାଲକେ ହଉଛି ଆମର ବଲାଙ୍ଗୀର ଡିଷ୍ଟ୍ରିକ୍ଟ, ଇଆଡ଼କେ ହଉଛି କଳାହାଣ୍ଡି ଡିଷ୍ଟ୍ରିକ୍ଟ। କେସିଙ୍ଗାଟା ହଉଛି କଳାହାଣ୍ଡି ଡିଷ୍ଟ୍ରିକ୍ଟରେ ଯିବା। କେସିଙ୍ଗାରେ ଆଗକେ ଯିମା ବେଲେ କାନ୍ଦେଲ ରୋଡ, କାନ୍ଦେଲ ରୋଡନୁ ରୁପ୍ରା ରୋଡ, ରୁପ୍ରା ରୋଡନୁ ନର୍ଲା ରୋଡ, ନର୍ଲା ରୋଡନୁ ଆଗକେ ଯିମା ବେଲେ ଦେଖି ପାରୁଥିବେ, ଇନ ଯେ ଗୁଟେ ଅଛେ ଲାଇନଟେ ଇଆଡ଼କେ ଯାଇଛେ, ଆମେ ଇଆଡ଼ୁ ଆସଲା, ଇଆଡ଼େ ଲାଇନ ଯାଇଛେ, ଏଟା ହଉଛି ଆମର ଜୁନାଗଡ଼ ରୋଡ, ଭବାନୀପାଟଣା ଆଡ଼େ ଯାଇ ପାରମା। ଦେଖି ପାରୁଥିବେ ଭବାନୀପାଟଣା, ଭବାନୀପାଟଣାରୁ ସିଧା ଆଗକେ ଆମର ଜୁନାଗଡ଼ ରୋଡ, ଏଟା ହଉଛି ଆମର ଭବାନୀପାଟଣା କଳାହାଣ୍ଡି ଡିଷ୍ଟ୍ରିକ୍ଟର ହେଡକ୍ୱାର୍ଟର। ତାପରେ ଇ ଲାଇନରେ ସିଧା ଆଗକେ ଆମର ଇନ ଅଛେ, ଦେଖି ପାରୁଥିବେ ଲାଞ୍ଜିଗଡ଼ ରୋଡ ଜଙ୍କସନଟି। ଲାଞ୍ଜିଗଡ଼ ରୋଡ ଜଙ୍କସନରୁ ଅମାଡୋଲା, ଅମାଡୋଲାନୁ ଡୋଇକାଲୁ, ଡୋଇକାଲୁନୁ ମୁନିଗୁଡ଼ା, ମୁନିଗୁଡ଼ାରୁ ବିଷମକଟକ, ବିଷମକଟକରୁ ଫେର ସିଧା ଆଗକେ ଯିମା ବେଲେ ଦେଖି ପାରୁଥିବେ ଥିରୁପାଲି, ଥିରୁପାଲିରୁ ଆଗକେ ଆମର ଇନ ଅଛେ Singapore road B cabin, Singapore road A cabin, ଫେର ଆଗକେ ଆମର Singapore road junction. Singapore road junction ଯେନ୍ ଅଛେ, ଇଆଡ଼େ ଯେନ୍ ଲାଇନଟେ ଯାଇଛେ, ଇଟା ଆମର କୋରାପୁଟ ଲାଇନ। ବୋଲେ ଆମର ଯେନ୍ ଟ୍ରେନ ଆସୁଛେ, କେନ୍ତା କରି ଯିବା? ପହଲା ଆସୁଛେ, ରାୟଗଡ଼ା ଆସୁଛେ। ଇ ସିଙ୍ଗାପୁର ରୋଡ ଜଙ୍କସନରୁ ଫେର ଆଗକେ ଯାଉଛେ ରାୟଗଡ଼ା, ରାୟଗଡ଼ାନୁ ଇନ ମୋଡ ଚେଞ୍ଜ କରୁଛେ। ରାୟଗଡ଼ା ଯେନ୍ ଆସୁଛେ, ରାୟଗଡ଼ାନୁ ମୋଡ ଚେଞ୍ଜ କରି କରି ଇଆଡ଼କେ ଯାଉଛେ। ଇଆଡ଼କେ ଫେର ଆସୁଛେ ସିଙ୍ଗାପୁର ରୋଡ ଜଙ୍କସନରୁ, ଫେର ଆମର ଇ A କେବିନରୁ, ସିଙ୍ଗାପୁର ରୋଡ ଜଙ୍କସନରୁ A କେବିନରୁ ଏନ୍ତା କରି ଇଆଡ଼କେ ଯାଉଛେ। ଇଆଡ଼କେ ଯିବା ବେଲେ ଆମର କୋରାପୁଟ ଆଡ଼େ ଦେଖିବ ଯେ କେଉଁଟଗୁଡ଼ା, କେଉଁଟଗୁଡ଼ାନୁ ଆଗକେ ଆମର ଇନ ଅଛେ ଶିକରପାଲି, ଶିକରପାଲିରୁ ତାପରେ ଅଛେ ଭାଲୁମାସ୍କା, ଭାଲୁମାସ୍କାରୁ ଇଆଡ଼କେ ଫେର ଯିବା ସବୁ ପାହାଡ଼ିଆ ପାହାଡ଼ ରାସ୍ତା ମାନେ ଲିଲିଗୁମା, ଲିଲିଗୁମାରୁ ରାଉଲି, ରାଉଲିନୁ ଟିକିରି, ଟିକିରିନୁ ଅଛେ ସିଙ୍ଗାରାମ, ସିଙ୍ଗାରାମନୁ ଅଛେ ଲକ୍ଷ୍ମୀପୁର ରୋଡ, ଲକ୍ଷ୍ମୀପୁର ରୋଡ ପରେ ଅଛେ କାକରିଗୁମ୍ମା, କାକରିଗୁମ୍ମା ପରେ ଅଛେ ବାଇଗୁଡ଼ା, ବାଇଗୁଡ଼ା ପରେ ଅଛେ ଦାମନଯୋଡ଼ି, ଦାମନଯୋଡ଼ି ପରେ ଅଛେ ଡୁଙ୍ଗରିପୁଟ, ଡୁଙ୍ଗରିପୁଟରୁ ଆଗକେ ଆମର ଏନ ଦେଖି ପାରୁଥିବେ କୋରାପୁଟ ଜଙ୍କସନକେ ପଲେଇ ଆସଲା। ଆର କୋରାପୁଟ ଜଙ୍କସନରୁ ଯେନ୍ ତିନ୍ ଲାଇନ ଅଛେ, ତିନଟା ଆଡ଼କେ ଯିବାର ରାସ୍ତା ଦେଖି ପାରୁଥିବେ, ଇଆଡ଼କେ ରାସ୍ତା ଯାଇଛେ, ଇଆଡ଼କେ ରାସ୍ତା ଯାଇଛେ। ଆମେ ତ ଇଆଡ଼ୁ ଆସଲା ଏନ୍ତା ରାୟଗଡ଼ା ଆଡ଼ୁ, ବୋଲେ ଉପର ଯେ ରାସ୍ତା, ଏଟା ଆମର ଜଗଦଲପୁର ଆଡ଼କେ ଯାଇପାରବେ, ଜୟପୁର ଦେଇକରି ଜଗଦଲପୁର ଆଡ଼କେ ଯାଇପାରବେ। ଆର ଯେ କୋରାପୁଟନୁ ଇଆଡ଼କେ ଯେ ଦେଇଛେ, ଏଟା ଆମର ଆରକେଭୁଲ ଦେଇକରି ଦେଖି ପାରୁଥିବେ ସୁକୁର ଷ୍ଟେସନ, ଆରକେଭୁଲ ଦେଇକରି ଏଟା ଆମର ବିଶାଖାପାଟଣା ଆଡ଼କେ ଯାଇପାରବେ। ପାଲିବା ଷ୍ଟେସନ ମାନେ ଅଛେ, ମାଛକୁଣ୍ଡ ରୋଡ, ମାଛକୁଣ୍ଡନୁ ଭେଜା, ଭେଜାନୁ ଡଲିପୁଟ, ପାଡୁଆ, ୟା ଆମର କୋରାପୁଟ। ଏଟା ଆମର ଯେନ୍ ଗୁଟେ ଏଟା ଅଛେ ଆମର, ଏଟା ଲାଇନଟେ ଅଛେ, ଏଟା ହଉଛି ଆମର ଓଡ଼ିଶା ଆନ୍ଧ୍ର ବର୍ଡର। ଆରକେଭୁଲନୁ ଇ ଲାଇନଟା ଆମର ସିମଲିଗୁଡ଼ା ଦେଇକରି ଦେଖି ପାରୁଥିବେ, ଏଟା ବିଶାଖାପାଟଣା ଲାଗିଛି। ଇ ଲାଇନଟା ଦେଇକି ଆମର କଟାଭାଲସା, କଟାଭାଲସା ଜଙ୍କସନରୁ ଏଟା ଲାଗିଛି ଇ ଲାଇନଟା। ଇନୁ ସିଧା ଆଗକେ ଆମର ଇନୁ ଅଛି ବିଶାଖାପାଟଣା, ହେଲା। ବିଶାଖାପାଟଣାରୁ କୋରାପୁଟ ଆଡ଼େ ଯେନ୍ ମାନେ ଯାଉଛନ୍, ଇ ଲାଇନରେ ଟ୍ରେନଟା ଯାଉଛି। ଦେଖି ପାରିଲେ କୋରାପୁଟ ଜଙ୍କସନ ଉପର ଆଡ଼କେ ଯିମା ବେଲେ, ଇ ଉପର ଆଡ଼େ ଦେଖି ପାରୁଥିବେ ଜରାଟି, ଜରାଟି ଦେଇକରି ମାଲିଗୁଡ଼ା, ମାଲିଗୁଡ଼ା ଚାତ୍ରିପୁଟ, ଜୟପୁର। ଦେଖି ପାରୁଥିବେ, ଯେମାନେ ଗୁପ୍ତେଶ୍ୱର ଆସୁଛନ୍, ଇ ଜୟପୁରରେ ଉତରି କରି, ଯେମାନେ ଗୁପ୍ତେଶ୍ୱର ଆସୁଛନ୍, ଇ ଜୟପୁରରେ ଉତରିବେ, ଆର୍ ଜୟପୁର ଦେଇକରି ଆମେ ସିଧା ଯାଇ ପାରମା ଗୁପ୍ତେଶ୍ୱରକେ। ହେଲା, ଇନୁ ଆମକୁ ଆର୍ ଘାଟି ରାସ୍ତାରେ ଯିବାର ନାଇଁ ପଡ଼େ, ଇନୁ ଗାଡ଼ି ରିଜର୍ଭ କରିକି ଆମେ ଗୁପ୍ତେଶ୍ୱର ଯାଇ ପାରମା। ତ ଜୟପୁର ଆଗକେ ଆମର ଧାନାପୁର ଓଡ଼ିଶା, ଧାନାପୁରନୁ ତାପରେ ଅଛେ ଖଡ଼ପାଇ, ତାପରେ ଇନ ଅଛେ ସିଧା ଷ୍ଟେସନ ମାନେ ଅଛେ, ଇନ ଆମଗାଁ ଅଛେ, ଆମଗାଁ ଯେନ୍ ଗୁଟେ ଅଛେ, ଆମଗାଁର ଇ ଯେନ୍ ଲାଇନଟେ ଅଛେ, ଇଟା ହଉଛେ ଆମର ଓଡ଼ିଶା ଆର୍ ଛତିଶଗଡ଼ ବର୍ଡର। ଇ ସିଧାକେ ଯିମା, ଇନ ଅଛେ ଜଗଦଲପୁର, ଦେଖିପାରୁଥିବେ ଜଗଦଲପୁର। ଜଗଦଲପୁର ଯେନ୍ ହାବଡ଼ା ଗୁଟେ ଟ୍ରେନ୍ ଚଲୁଛେ, ଜଗଦଲପୁର ହାବଡ଼ା ସମଲେଶ୍ୱରୀ ଏକ୍ସପ୍ରେସ, ଆଉ ରାଉରକେଲା ଜଗଦଲପୁର ଇଣ୍ଟରସିଟି ଏକ୍ସପ୍ରେସ। ଯେନ୍ ଟ୍ରେନ୍ ମାନେ ଚଲୁଛେ, ଇଟା ଜଗଦଲପୁରନୁ ରାଉରକେଲାକେ ଟ୍ରେନ୍ ଯାଉଛେ, ଜଗଦଲପୁରନୁ ହାବଡ଼ାକେ ଟ୍ରେନ୍ ଯାଉଛେ, ସମଲେଶ୍ୱରୀ ଏକ୍ସପ୍ରେସ। ତାର ଦେଖମା, ଇ ଦୁଇଟା ଟ୍ରେନ୍ ତ ଚଲୁଛେ ଜାନିଥିବେ, ବଟ ଟ୍ରେନ୍‌ର ଟାଇମିଂ ଦେଖମା, ଯୋଉ ହ୍ୱାର is my ଟ୍ରେନ୍‌କେ ଯୋଉ, ତାହେଲେ ଜାନି ପାରଲେ କେନ୍ ରୁଟ୍‌ରେ ଆସୁଛେ ଯେ, ରେଲୱେ ମ୍ୟାପ୍‌ରେ ଦେଖି ପାରଲେ, ସମ୍ବଲପୁରରୁ କୋରାପୁଟ, ସମ୍ବଲପୁରରୁ ଜଗଦଲପୁର, ଜୟପୁର ତକ୍ ଦେଖି ପାରଲେ। ଏବେ ଦେଖମା ଆମେ ହ୍ୱାର is my ଟ୍ରେନ୍‌କେ ଯାଇକରି କେତେବେଲେ କେନ୍ ଟ୍ରେନ୍ ଆସୁଛେ, ଟାଇମ୍ ଟେବୁଲ ଦେଖମା। ଚାଲୁନ୍ ଦେଖମା ହ୍ୱାର is my ଟ୍ରେନ୍‌ରେ। ଦେଖିପାରୁଥିବେ, ଆମେ ହ୍ୱାର is my ଟ୍ରେନ୍‌କେ ପଲେଇ ଆସ୍ଲା। ହ୍ୱାର is my train ଯେନ୍ ମକର ମୋବାଇଲରେ ନାଇନ, ପ୍ଲେ ଷ୍ଟୋରକେ ଯିବେ, ଡାଉନଲୋଡ ମାରିଦେବେ। ବୋଇଲେ ଇନ ଯେନ୍ ଫ୍ରମ୍ ଅଛେ, ଇନ ପହଲା ସମ୍ବଲପୁରରୁ କୋରାପୁଟ ମାରିଦେମା, KRPU। ସମ୍ବଲପୁରର ରେଲୱେ ଷ୍ଟେସନ କୋଡ୍ ହଉଛେ SBP, ଆର୍ କୋରାପୁଟର ରେଲୱେ ଷ୍ଟେସନ କୋଡ୍ ହଉଛେ KRPU। ବୋଇଲେ ତାର ଫାଇଣ୍ଡ ଟ୍ରେନ୍ ମାରିଦେଲା ପରେ ଦେଖିବ ଇନ ଦୁଇଟା ଟ୍ରେନ୍ ବତଉଛେ। ଗୋଟେ ସମଲେଶ୍ୱରୀ ଏକ୍ସପ୍ରେସ ଆଉ ଗୋଟେ ହଉଛେ ଜଗଦଲପୁର ଇଣ୍ଟରସିଟି ଏକ୍ସପ୍ରେସ। ସମଲେଶ୍ୱରୀ ଏକ୍ସପ୍ରେସ ସମ୍ବଲପୁର ବାହାରୁଛେ 9:05 AM ବା ସକାଲେ ବାହାରୁଛେ। ଗାଡ଼ି ନମ୍ବର ହଉଛେ 18005, 9:05 AM ବୋଲେ ସକାଲେ 9 ବଜେ ସମ୍ବଲପୁର ବାହାରୁଛେ ବୋଲେ କୋରାପୁଟ ପହଞ୍ଚୁଛେ 6:55, ବେଲେ ବେଲା 7 ବଜେକେ କୋରାପୁଟ ପହଞ୍ଚୁଛେ। ସ୍ଲିପର ଯିବା 295 ଟଙ୍କାରେ ଯାଇ ପାରବେ ସମ୍ବଲପୁର କୋରାପୁଟ ତକ୍। ତାପରେ ଦେଖମା ଆଉ ଗୋଟେ ଯେନ୍ ଟ୍ରେନ୍ ଯାଉଛେ ଜଗଦଲପୁର ଇଣ୍ଟରସିଟି ଏକ୍ସପ୍ରେସ। ଦୁଇ ଟ୍ରେନ୍ ଡେଲି ଟ୍ରେନ୍, ଏଟା ଡେଲି ଟ୍ରେନ୍ ହେଲା। ଇ ଜଗଦଲପୁର ଇଣ୍ଟରସିଟି ଏକ୍ସପ୍ରେସର ଟ୍ରେନ୍ ନମ୍ବର ହଉଛେ 18107। ଇଟା ଯାଉଛେ ସମ୍ବଲପୁରରୁ 8:50କେ PM, ବେଲବୁଡ଼ା 8:50କେ ସମ୍ବଲପୁରରୁ ଛାଡ଼ବା ବୋଲେ କୋରାପୁଟକେ ପହଞ୍ଚିବା ଆର ଦିନ ସକାଲୁ 6:30କେ କୋରାପୁଟକେ ପହଞ୍ଚି ପାରବେ। ହେଲା, କୋରାପୁଟକେ ସକାଲୁ 6:30କେ ପହଞ୍ଚି ପାରବେ। ଇଟା ବି 295 ଟଙ୍କାରେ ଯାଇ ପାରବେ ସମ୍ବଲପୁରରୁ କୋରାପୁଟ ତକ୍। ବୋଇଲେ ଇ ଦୁଇ ଟ୍ରେନ୍ କେନ୍ କେନ୍ ଷ୍ଟେସନ ଷ୍ଟପେଜ ଅଛେ, କେନୁ ବାହାରୁଛେ, ଚାଲୁନ୍ ଦେଖମା ଇ ଦୁଇ ଟ୍ରେନ୍‌ର। ପହଲା ସମଲେଶ୍ୱରୀ ଏକ୍ସପ୍ରେସ ଦେଖମା। ସମଲେଶ୍ୱରୀ ଏକ୍ସପ୍ରେସ ବାହାରୁଛେ ହାବଡ଼ାରୁ ଜଗଦଲପୁର ଯାଉଛେ, ଆର୍ ଜଗଦଲପୁର ଇଣ୍ଟରସିଟି ଏକ୍ସପ୍ରେସ ଇଟା ରାଉରକେଲାରୁ ଜଗଦଲପୁର ଯାଉଛେ। ବୋଇଲେ ସମଲେଶ୍ୱରୀ ଏକ୍ସପ୍ରେସ ହାବଡ଼ାରୁ କେତେବେଲେ ବାହାରୁଛେ ଆର୍ ଜଗଦଲପୁର କେତେବେଲେ ବାହାରୁଛେ, କେନ୍ କେନ୍ ରେଲୱେ ଷ୍ଟେସନରେ ଅଟକୁଛେ, କେନ୍ କେନ୍ ରେଲୱେ ଷ୍ଟେସନରେ ଷ୍ଟପେଜ ଅଛେ, ଚାଲୁନ୍ ଦେଖମା। ଭିଡିଓ ଲାଷ୍ଟ ଦେଖ, ଭଲସେ ବୁଝି ପାରବେ। ପହଲା ସମଲେଶ୍ୱରୀ ଏକ୍ସପ୍ରେସ ଦେଖମା। ବସବେ ସମଲେଶ୍ୱରୀ ଏକ୍ସପ୍ରେସ, ସମଲେଶ୍ୱରୀ ଏକ୍ସପ୍ରେସ ଗାଡ଼ି ନମ୍ବର ହଉଛେ 18005। ଇ ଟ୍ରେନଟା ବାହାରୁଛେ ହାବଡ଼ା ଜଙ୍କସନରୁ, ହାବଡ଼ାରୁ ବାହାରୁଛେ, ଏଟା ୱେଷ୍ଟ ବେଙ୍ଗଲରେ ଅଛେ, ହାବଡ଼ା କୋଲକାତା। ଏଟା ବାହାରୁଛେ ହାବଡ଼ାରୁ 10:10କେ, ରାତି 10 ବଜେ ବାହାରୁଛେ ହାବଡ଼ାରୁ। ଉଲୁବେରିଆ ଗୋଟେ ଷ୍ଟପେଜ ଅଛେ, 10:49କେ ଉଲୁବେରିଆ। ଆରେ ବାଗନନ, ବାଗନନକେ 11:09କେ ରାତି ଏଟା। ତାର ଅଛେ ମେଛେଡାକେ ପହଞ୍ଚେ 11:25, ପାଁଶକୁରା ଜଙ୍କସନ ପହଞ୍ଚେ 11:44, ତାପରେ ଖଡ଼ଗପୁର, ଖଡ଼ଗପୁର ଜଙ୍କସନ ପହଞ୍ଚେ 12:15 ରାତିକା ପହଞ୍ଚୁଛେ। ତାପରେ ଝାରଗ୍ରାମକେ ପହଞ୍ଚୁଛେ 12:58କେ, ତାପରେ ପହଞ୍ଚୁଛେ ଟାଟାନଗରକେ 2:27କେ, ଟାଟାନଗର ପରେ ଚକ୍ରଧରପୁରକେ ପହଞ୍ଚୁଛେ 3:20କେ, ଚକ୍ରଧରପୁର ପରେ ଅଛେ ମହାଦେବଶାଳରେ ପହଞ୍ଚୁଛେ 3:53କେ, ତାପରେ ମନୋହରପୁରକେ 4:14କେ। ମନୋହରପୁର ପରେ ଆମେ ଓଡ଼ିଶାକେ ପଲେଇ ଆସ୍ଲା ରାଉରକେଲାକେ, ଆମର ରାଉରକେଲାକେ ପଲେଇ ଆସ୍ଲା ଆମର ଓଡ଼ିଶାକେ 5:07କେ ସକାଲେ ଏଟା ରାଉରକେଲା ପହଞ୍ଚୁଛେ। ହେଲା, ଲେଟ୍ ହେଇକରି ଦେଖିପାରୁଥିବେ 8:19 ହେଇଛେ। ତାପରେ ଅଛେ ରାଜଗାଙ୍ଗପୁର, ରାଜଗାଙ୍ଗପୁର ପହଞ୍ଚୁଛେ 5:42କେ, ତାପରେ ଗରପୋଶକେ ପହଞ୍ଚୁଛେ 5:59କେ, ବାମରା ପହଞ୍ଚୁଛେ 6:13କେ, ବାଗଡିହି ପହଞ୍ଚୁଛେ 6:28କେ, ବାଗଡିହି ପରେ ଅଛେ ଝାରସୁଗୁଡ଼ା ପହଞ୍ଚୁଛେ 7:45କେ, ରେଙ୍ଗାଲି ପହଞ୍ଚୁଛେ 8:36କେ, ରେଙ୍ଗାଲି ପରେ ଅଛେ ସମ୍ବଲପୁର ଜଙ୍କସନ ପହଞ୍ଚୁଛେ 8:55କେ। ସମ୍ବଲପୁର ଯେନ୍ ମାନେ ଯିବାର ଚାହେଁ ବୋଲେ 8:55 ତାର ରେଲ ଟାଇମ, ଆକ୍ଚୁଆଲ ଟାଇମ ହଉଛେ 8:55, ତାର ଲେଟ୍ ହେଇକରି 12:20କେ ସମ୍ବଲପୁରକେ ପହଞ୍ଚୁଛେ। ବୋଲେ ଇ ଟ୍ରେନ ଯିବେ ବୋଲେ ସମ୍ବଲପୁରରୁ ତାର ଟାଇମ ହଉଛେ 8:55, ଯାଇ ପାରବେ ସମ୍ବଲପୁରରୁ। ହେଲା, ତ ସମ୍ବଲପୁର ପରେ ଅଛେ କେନ୍ କେନ୍ ରେଲୱେ ଷ୍ଟେସନ ଷ୍ଟପେଜ ଅଛେ, ହୀରାକୁଦକେ ପହଞ୍ଚୁଛେ 9:23କେ, ବରଗଡ଼ ରୋଡକେ ପହଞ୍ଚୁଛେ 9:55କେ, ବରଗଡ଼ ରୋଡ ପରେ ଅଛେ ବରପାଲି ପହଞ୍ଚୁଛେ 10:15କେ, ତାପରେ ଅଛେ ବଲାଙ୍ଗୀର ଜଙ୍କସନ ପହଞ୍ଚୁଛେ 11 ବଜେ ଏଟା। ସକାଲୁ ଏଟା ବେଲାକେ 11 ବଜେ, ସଇଁତଲା ପହଞ୍ଚୁଛେ 11:30, ସଇଁତଲା ପରେ ଅଛେ ଟିଟିଲାଗଡ଼ ପହଞ୍ଚୁଛେ 12 ବଜେ ବେଲାକେ, ତାପରେ କେସିଙ୍ଗା ପହଞ୍ଚୁଛେ 12:23, କେସିଙ୍ଗା ପରେ ଅଛେ ରୁପ୍ରାଗଡ଼କେ ପହଞ୍ଚୁଛେ 12:40, ତାପରେ ନର୍ଲାଗଡ଼କେ 12:50, ଅମାଡୋଲାକେ 1:10, ଅମାଡୋଲା ପରେ ଅଛେ ମୁନିଗୁଡ଼ାକେ 1:33, ମୁନିଗୁଡ଼ା ପରେ ଅଛେ ଥେରୁବାଲିକେ 2:05, ତାପରେ ଅଛେ ରାୟଗଡ଼ା ପହଞ୍ଚୁଛେ 2:55। ଏ ଯେନ୍ କହେଲି ମୁଇଁ ରୁପ୍ରା ରୋଡ, ନର୍ଲା ରୋଡ, ଅମାଡୋଲା, କେସିଙ୍ଗା ସବୁ ମୁଇଁ ରେଲୱେ ମ୍ୟାପ୍‌ରେ ସବୁ ଦେଖେଇଛେଁ। ହେଥିର୍ ଲାଗି ଫାର୍ଷ୍ଟ ଇମ୍ପୋର୍ଟାଣ୍ଟ ହଉଛେ, ମେନ୍ ଇମ୍ପୋର୍ଟାଣ୍ଟ ହଉଛେ ରେଲୱେ ମ୍ୟାପ୍। ରାୟଗଡ଼ା ଯେନ୍ ପହଞ୍ଚିବେ, ଦେଖି ପାରୁଥିବେ ସିଙ୍ଗାପୁର ରୋଡ ଜଙ୍କସନ ଅଛେ ଇନ, ଆଉ ଇନ ବି ସିଙ୍ଗାପୁର ରୋଡ ଜଙ୍କସନ ଅଛେ। ରାୟଗଡ଼ା ଆସିକରି ଇନ ମୋଡ ଚେଞ୍ଜ କରି କରି ସିଙ୍ଗାପୁର ରୋଡ ଜଙ୍କସନ ଆଡୁ ଆସବା, ଫେର୍ ସିଙ୍ଗାପୁର ରୋଡ ଜଙ୍କସନ ଦେଇକରି କୋରାପୁଟ ଆଡକେ ଯିବା। ରେଲୱେ ମ୍ୟାପରେ ଦେଖିଛନ୍। ରାୟଗଡ଼ା ପରେ ଅଛେ ଟିକିରି ଷ୍ଟପେଜ ଅଛେ, 5 ବଜେ ବେଲପଡ଼ା ଟିକିରି ପହଞ୍ଚି ଯିବେ। ତାପରେ ଅଛେ ଲକ୍ଷ୍ମୀପୁର ରୋଡକେ 5:28 କେ ପହଞ୍ଚିବେ। ଲକ୍ଷ୍ମୀପୁର ରୋଡ ପରେ ଅଛେ ଦାମନଯୋଡ଼ିକେ 6:18 କେ ପହଞ୍ଚିବେ। ଦାମନଯୋଡ଼ି ପରେ ଅଛେ କୋରାପୁଟ ଜଙ୍କସନ କେ ପହଞ୍ଚିବେ 6:55 କେ, 7 ବଜେ ତକ୍ କୋରାପୁଟ ଜଙ୍କସନ କେ ପହଞ୍ଚି ଯିବେ। ତାପରେ ଏ ଟ୍ରେନଟା ଜଗଦଲପୁର ଯାଉଛେ ବୋଲେ କୋରାପୁଟ ଜଙ୍କସନରୁ ଜୟପୁରକେ 8:28 କେ ପହଞ୍ଚିବା। କୋରାପୁଟ ଜୟପୁର ଭିତରେ ଇନ ଅଛେ, ଦେଖି ପାରୁଥିବେ ମାଲିଗୁଡ଼ା ଟନେଲ, ହେଲା। ତାପରେ ଅଛେ ଜୟପୁର ପରେ ଅଛେ ଜଗଦଲପୁର, ଜଗଦଲପୁରକେ ପହଞ୍ଚିବେ ରାତି 10 ବଜେକି ପହଞ୍ଚିବେ, ଯଦି ଟ୍ରେନ ଲେଟ୍ ନାଇଁ ହେବା ବୋଲେ। ତାର ଆକ୍ଚୁଆଲ ଟାଇମ ହଉଛି 10 PM, କିନ୍ତୁ ଲେଟ୍ ହେଇକରି 1:30 ଦେଖ ହେଉଛି, ପହଞ୍ଚୁଛି ଏଟା। ବୋଲେ ଏନ୍ତା କିଛି ଆମର ସମଲେଶ୍ୱରୀ ଏକ୍ସପ୍ରେସ ଦେଖିପାରିଲେ ହାବଡ଼ାରେ ଜଗଦଲପୁର ଯେନ୍ ଟ୍ରେନ ଆସୁଛେ, କେତେବେଲେ ବାହାରୁଛେ ହାବଡ଼ାରେ ଆଉ କେତେବେଲେ ଜଗଦଲପୁରକେ ପହଞ୍ଚୁଛି, ଦେଖିପାରିଲେ ଏଟା। ତାପରେ ଆଉ ଗୁଟେ ଟ୍ରେନ ଯେନ୍ ଆସୁଛେ ଆମର ରାଉରକେଲାରୁ ଜଗଦଲପୁରକେ ଇଣ୍ଟରସିଟି ଏକ୍ସପ୍ରେସ, ସେ ଟ୍ରେନ ଦେଖମା। ତାପରେ ରିଟର୍ନ, ତାପରେ ଦେଖମା ରିଟର୍ନ ବିଲ କେନ୍ କେନ୍ ଟ୍ରେନ ଯାଉଛେ, ରାୟଗଡ଼ାରୁ କେନ୍ ଟ୍ରେନ ଯାଉଛେ ଆମର କୋରାପୁଟକେ, ସେଟା ସବୁ ଦେଖମା। ଆଉ ଯେନ୍ମାନେ ଗୁପ୍ତେଶ୍ୱର ଆସୁଛନ୍, ଜୟପୁର ଷ୍ଟେସନରେ ଉତରିବେ ଆଉ ଗାଡ଼ି ରିଜର୍ଭ କରବେ ବୋଲେ ପୁରା ପାସ୍ ବି ପଡ଼ବା, ଆର୍ ଆମକୁ ଘାଟି ରାସ୍ତା ଦେଇକରି ଯିବାର ନାଇଁ ପଡ଼େ, ହେଲା। ତାପରେ ଆଉ ଗୁଟେ ଟ୍ରେନ ଯେନ୍ ଅଛେ, ସମ୍ବଲପୁରରୁ କୋରାପୁଟ ମାରଲେ ଜଗଦଲପୁର ଇଣ୍ଟରସିଟି ଏକ୍ସପ୍ରେସ। ଇ ଟ୍ରେନଟା କେତେବେଲେ ବାହାରୁଛେ ରାୟଗଡ଼ାନୁ, କେତେବେଲେ ପହଞ୍ଚୁଛେ ଜଗଦଲପୁରକେ, କେନ୍ କେନ୍ ଷ୍ଟେସନରେ କେତେବେଲେ ପହଞ୍ଚୁଛେ, ଚାଲୁନ୍ ଦେଖୁନ୍। ଜଗଦଲପୁର ଇଣ୍ଟରସିଟି ଏକ୍ସପ୍ରେସ ଗାଡ଼ି ନମ୍ବର ହଉଛେ 18107, ରାଉରକେଲାରେ ବାହାରୁଛେ ବେଲବୁଡ଼ାରେ 5:55 PM ରେ, ବୋଲେ ରାଜଗାଙ୍ଗପୁରରେ ପହଞ୍ଚୁଛେ 6:16, ବାମରା ପହଞ୍ଚୁଛେ 6:46, ତାପରେ ଅଛେ ଝାରସୁଗୁଡ଼ା ଜଙ୍କସନ ପହଞ୍ଚୁଛେ 7:40, ତାପରେ ଝାରସୁଗୁଡ଼ା ପରେ ସମ୍ବଲପୁର ଜଙ୍କସନ ପହଞ୍ଚୁଛେ 8:40, ତାପରେ ସମ୍ବଲପୁର ପରେ ଅଛେ ବରଗଡ଼ ରୋଡ ପହଞ୍ଚୁଛେ 9:32, ବରଗଡ଼ ରୋଡ ପରେ ଅଛେ ବରପାଲିକେ 9:50, ବରପାଲି ପରେ ଅଛେ ବଲାଙ୍ଗୀର ଜଙ୍କସନକେ 10:32, ବଲାଙ୍ଗୀର ଜଙ୍କସନ ପରେ ଟିଟଲାଗଡ଼କେ 11:40, ଟିଟଲାଗଡ଼ ପରେ କେସିଙ୍ଗା ପହଞ୍ଚୁଛେ 12:08 ରାତିକା, ହେଲା। ତାପରେ କେସିଙ୍ଗା ପରେ ଅଛେ ମୁନିଗୁଡ଼ାକେ 1:20 କେ ରାତି ପହଞ୍ଚୁଛେ, ମୁନିଗୁଡ଼ା ପରେ ଅଛେ ରାୟଗଡ଼ା ପହଞ୍ଚୁଛେ 2:35 କେ ରାତିକେ ପହଞ୍ଚୁଛେ, ଟିକିରିରେ ପହଞ୍ଚୁଛେ 4:43 ପହଞ୍ଚୁଛେ ଟିକିରିକେ, ଟିକିରି ପରେ ଅଛେ ଲକ୍ଷ୍ମୀପୁର ରୋଡକେ ପହଞ୍ଚୁଛେ 5:08 କେ, ଆର୍ ଦାମନଯୋଡ଼ି ପହଞ୍ଚୁଛେ 5:58, 6 ବଜେକେ, କୋରାପୁଟ ଜଙ୍କସନ ପହଞ୍ଚୁଛେ 6:35, 6:30 କୋରାପୁଟକେ ପହଞ୍ଚିବେ ସକାଲୁ। ଏଟା ସକାଲ 6:30 କେ କୋରାପୁଟ ପହଞ୍ଚିଯିବେ। ଆର୍ ଜୟପୁରକୁ 7:58 କେ ପହଞ୍ଚିବେ, କୋଟପଡ଼ା ରୋଡକେ ପହଞ୍ଚିବେ 8:38 କେ, ଆର୍ ଜଗଦଲପୁର, ଛତିଶଗଡ଼ ଜଗଦଲପୁର ଏନକେ ପହଞ୍ଚିବେ 10 ବଜେ, ସକାଲେ 10 ବଜେ ଜଗଦଲପୁରକେ ପହଞ୍ଚିଯିବେ। ତ ସମ୍ବଲପୁର ଯୋଉ ବେଲା ସମ୍ବଲପୁରରୁ ଛାଡ଼ବା ଏଟା ସକାଲେ 8:40 କେ ସମ୍ବଲପୁରରୁ ଛାଡୁଛେ ବେଲା ଏଟା ଆମର କୋରାପୁଟକେ ପହଞ୍ଚିବେ କେତେବେଲେ? 6:30 କେ ସକାଲୁ ପହଞ୍ଚିବେ, ହେଲା। ଏନ୍ତା କିଛି କିଛି ଏଟା ରାତି ବେଲବୁଡ଼ା, ଏଟା ବେଲବୁଡ଼ା 8:40, ଏଟା ବେଲବୁଡ଼ା 8:40 କେ ଏଟା ବସିବେ ବେଲେ ଆର ଦିନ ସକାଲେ ଏଟା କୋରାପୁଟକେ ପହଞ୍ଚିଯିବେ ଆମର 6:30 କେ। ଆର୍ ଯଦି ଯେନ୍ମାନେ ଯିବାର୍କେ ଅଛେ ବୋଲେ ଗୁପ୍ତେଶ୍ୱର, ଜୟପୁର ଥିବେ, ଜୟପୁର ଗାଡ଼ି ରିଜର୍ଭ କରବେ, ଶସ୍ତା ପଡ଼ବା, କୋରାପୁଟ ଗାଡ଼ି ରିଜର୍ଭ ନାଇଁ କରବେ, ହେଲା। ସାଡୁ ଆସିଲାଟା ତାକେ ପଠେଇ ଦେବେ ଯେ କୋରାପୁଟ ତରଫରୁ ଆମର ଜଗନ୍ନାଥ ମନ୍ଦିର ଅଛେ, ସେ ଜଗନ୍ନାଥ ମନ୍ଦିର ତାପରେ ବୁଲି ବୁଲା କରି ଆସବେ। ଆର୍ କୋରାପୁଟ ଜଗନ୍ନାଥ ମନ୍ଦିର ନାଁ କାଣା ଯେନ୍ମାନେ ଜାନିଛନ୍ କମେଣ୍ଟ କରବେ, ହେଲା। ତାପରେ ଦେଖମା ଆମେ ସମ୍ବଲପୁରରୁ କୋରାପୁଟ ତ ଦେଖଲା, ତାପରେ କୋରାପୁଟରୁ ସମ୍ବଲପୁର କେତେବେଲେ ଆସୁଛେ ଆରୁ ରିଟର୍ନ ଦେଖମା। ରିଟର୍ନ କୋରାପୁଟ ଏବେ ସମ୍ବଲପୁର ମାନେ ଦେଖିବ ସେ ଗୁଟେ ରୁଟ୍ରେ ଆସୁଛେ, କିନ୍ତୁ କୋରାପୁଟରୁ ବାହାରୁଛେ କେତେବେଲେ ଆରୁ ସମ୍ବଲପୁର ପହଞ୍ଚୁଛେ କେତେବେଲେ ସେଟା ଦେଖମା। କୋରାପୁଟ ବାହାରୁଛେ 8 ବଜେ, ସକାଲେ 8 ବଜେ ବାହାରୁଛେ ସମଲେଶ୍ୱରୀ ଏକ୍ସପ୍ରେସ, ସମ୍ବଲପୁରରେ ପହଞ୍ଚୁଛେ ବେଲବୁଡ଼ା 6:10 କେ ପହଞ୍ଚୁଛେ, ହେଲା। ଆର୍ ରାଉରକେଲା ଇଣ୍ଟରସିଟି ଏକ୍ସପ୍ରେସ ଏଟା ବେଲବୁଡ଼ା 4:40 କେ ବାହାରୁଛେ କୋରାପୁଟରୁ ବୋଲେ ଏଟା ରାତି 2:50 କେ, ରାତି 2:50 କେ ସମ୍ବଲପୁର ପହଞ୍ଚୁଛେ ରାଉରକେଲା ଇଣ୍ଟରସିଟି ଏକ୍ସପ୍ରେସ। ଦେଖିପାରିଲେ ଏ ଦୁଇ ଟ୍ରେନର ଷ୍ଟପେଜ ମାନେ ତ ସେମ୍ ଥିବା କି କେନ୍ କେନ୍ ଆଡ଼େ କେନ୍ କେନ୍ କେତେବେଲେ ପହଞ୍ଚୁଛେ ଦେଖିଲେ। ସମଲେଶ୍ୱରୀ ଏକ୍ସପ୍ରେସ ଧର୍ମା ହେଲେ କୋରାପୁଟ ବାହାରୁଛେ ସକାଲେ 7:30 କେ ବୋଲେ ଦାମନଯୋଡ଼ି 8:30, ଲକ୍ଷ୍ମୀପୁର 9:13, ଟିକିରି 9:43, ରାୟଗଡ଼ା ପହଞ୍ଚିବା 12:23, ଖିରବାଲି 12:20, ମୁନିଗୁଡ଼ା 12:55, ଅମାଡୋଲା 1:23, ନର୍ଲା ରୋଡ 1:43, ରୁପ୍ରା ରୋଡ 1:53, କେସିଙ୍ଗା 2:15, ଟିଟଲାଗଡ଼କେ 2:35, ସଇଁତଲାକେ 3:14, ବଲାଙ୍ଗୀର 3:45, ବରପାଲି ପହଞ୍ଚିବେ ଏଟା ବେଲବୁଡ଼ା 4:30, ବରଗଡ଼ ରୋଡକେ 4:50, ହୀରାକୁଦକେ 5:25, ସମ୍ବଲପୁରରେ ପହଞ୍ଚିବେ 6:50, ବେଲବୁଡ଼ାକେ 7 ବଜେ ତକ୍ ପହଞ୍ଚିଯିବେ ସମ୍ବଲପୁରକେ। ଆଉ ଗୁଟେ ଟ୍ରେନ୍ ଯେନ୍ ଆସୁଛେ ରାଉରକେଲା ଇଣ୍ଟରସିଟି ଏକ୍ସପ୍ରେସ, ଏଟା ଦେଖମା କେତେବେଲେ କେନ୍କେ ପହଞ୍ଚୁଛେ। ଇଟା ବାହାରୁଛେ ଆମର ଜଗଦଲପୁରରୁ। ଜଗଦଲପୁରରୁ ଯେନ୍ ବାହାରୁଛେ ଜୟପୁର ଦେଇକରି ଯାଉଛେ, ବେଲେ ଜୟପୁରରେ ପହଞ୍ଚୁଛେ 3:03। ତାପରେ କୋରାପୁଟ ଜଙ୍କସନ କେ 4:15 ଏଟା। ତାପରେ କୋରାପୁଟ ଜଙ୍କସନ ପରେ ଅଛେ ଦାମନଯୋଡ଼ି ଯେ 5:03 କି। ଦାମନଯୋଡ଼ି ପରେ ଲକ୍ଷ୍ମୀପୁର ରୋଡ କେ 6:10, ତିତିରି କେ 6:28, ରାୟଗଡ଼ା କେ ପହଞ୍ଚି 8:15 କି ରାତିଟା, ମୁନିଗୁଡ଼ା କେ 10:08, କେସିଙ୍ଗା କେ 11:10, ଟିଟଲାଗଡ଼ କେ 11:35, ବଲାଙ୍ଗୀର କେ 12:35, ବରପାଲି କେ 1:20, ରାତି 1:20 ବରପାଲି ପହଞ୍ଚି, ବରଗଡ଼ ରୋଡ କେ ପହଞ୍ଚି 1:38 କି ରାତିକା, ସମ୍ବଲପୁରରେ ପହଞ୍ଚି 2:50, 3 ବଜେ ତ ସମ୍ବଲପୁର କେ ପହଞ୍ଚି ରାତି 3 ବଜେଟା। ଦେଖିପାରିଲେ? ତାପରେ ରାୟଗଡ଼ାରୁ କୋରାପୁଟ କେନ୍ ଟ୍ରେନ୍ ଯାଉଛେ, ଚାଲୁନ୍ ଦେଖମା, ଟିକେ ଦେଖେଇ ଦଉଛେ। ଯେନ୍ ବି ଟ୍ରେନ୍ ଆସୁଛେ ଆମର ସମ୍ବଲପୁର ଆଡୁ କି ଟିଟଲାଗଡ଼ ଆଡୁ କି ବିଶାଖାପାଟଣା ଆଡୁ ରାୟଗଡ଼ା ଆସୁଛେ, ରାୟଗଡ଼ା ନୁ କୋରାପୁଟ କେ ଯାଉଛେ। ରାୟଗଡ଼ା ନୁ ଦେଖମା ଆମେ କୋରାପୁଟ କେ କେନ୍ କେନ୍ ଟ୍ରେନ୍ ଅଛେ ଯେ। ରାୟଗଡ଼ା ମାରଲା, ରାୟଗଡ଼ା ନୁ କୋରାପୁଟ ଦେଖମା ବୋଲେ KRPO ହଉଛେ କୋରାପୁଟ ଷ୍ଟେସନ କୋଡ୍। ଫାଇଣ୍ଡ ମାରମା, ଦେଖି ପାରୁଥିବେ, ଇନ ଅଛେ ପାଞ୍ଚଟା ଟ୍ରେନ୍। ପାଞ୍ଚଟା ଯେନ୍ ଟ୍ରେନ୍ ଅଛେ, କେତେବେଲେ କେନ୍ ଟ୍ରେନ୍ ଯାଉଛେ ଦେଖି ପାରୁଥିବେ। ରାୟଗଡ଼ା ନୁ ଛାଡୁଛେ 3 ବଜେ ଗୁଟେ ଟ୍ରେନ୍, ରାତି 3 ବଜେଟା, ଜଗଦଲପୁର ଇଣ୍ଟରସିଟି ଏକ୍ସପ୍ରେସ ଏଟା। ତାପରେ ଅଛେ ହୀରାଖଣ୍ଡ ଏକ୍ସପ୍ରେସ, ଏଟା ସକାଲେ 4:30 କେ। ତାପରେ ବିଶାଖାପାଟଣା କୋରାପୁଟ ପ୍ୟାସେଞ୍ଜର ଅଛେ, ଏଟା ବେଲା 11 ବଜେ। ତାପରେ ସମଲେଶ୍ୱରୀ ଏକ୍ସପ୍ରେସ ଅଛେ 3:20 କେ। ତାପରେ କୋରାପୁଟ ଇଣ୍ଟରସିଟି ଏକ୍ସପ୍ରେସ ଅଛେ 4:50 କି। 4:50 କି ଯେନ୍ ଅଛେ କୋରାପୁଟ ଇଣ୍ଟରସିଟି ଏକ୍ସପ୍ରେସ, ଏଟା ସୋମବାର ଦିନ ଆର୍ ଶୁକ୍ରବାର ଦିନ 2 ଦିନ ଦଉଛି। ଆର୍ ଯାହା ବାକି ଟ୍ରେନ୍ ସବୁ ଡେଲି ଟ୍ରେନ୍ ଟା ହେଲା। ତାପରେ ଆସଲା ଟାଇମିଂ ଦେଖିପାରିଲେ। ତାପରେ କୋରାପୁଟରୁ ରାୟଗଡ଼ା କେ କେନ୍ କେନ୍ କେତେବେଲେ ଆସୁଛେ ଟାଇମିଂ ଦେଖମା। କୋରାପୁଟରୁ ରାୟଗଡ଼ା ଦେଖମା ବୋଲେ ବିଶାଖାପାଟଣା ଇଣ୍ଟରସିଟି ଏକ୍ସପ୍ରେସ ଏଟା ଯାଉଛେ, ଏଟା ସପ୍ତାହକେ 2 ଦିନ ଯାଉଛେ, କେବେ କେବେ ମଙ୍ଗଳବାର ଆରୁ ଶନିବାର ଦିନ ଆସୁଛେ। ତାପରେ ସମଲେଶ୍ୱରୀ ଏକ୍ସପ୍ରେସ, ସମଲେଶ୍ୱରୀ ଡେଲି ଟ୍ରେନ୍ ଏଟା, ଏଟା ସକାଲେ 8 ବଜେ ଏଟା କୋରାପୁଟ ଛାଡ଼ବା ବେଲେ ରାୟଗଡ଼ା ପହଞ୍ଚବା 11:25 କି। କୋରାପୁଟ ବିଶାଖାପାଟଣା ପ୍ୟାସେଞ୍ଜର ଚଲୁଛେ, ଏଟା 8:20 କେ ଆସବା ବେଲେ ସକାଲେ 12:20 ପହଞ୍ଚବା ରାୟଗଡ଼ା କେ। ତାପରେ ରାଉରକେଲା ଇଣ୍ଟରସିଟି ଏକ୍ସପ୍ରେସ 4:40 କେ ଏଟା ବସବେ ବୋଲେ ବେଲବଡ଼ା କେ PM ଲେଖା ହେଇଛେ, 8:15 କେ ରାୟଗଡ଼ା ପହଞ୍ଚିବେ। ଆଉ ଗୁଟେ ହଉଛେ ହୀରାଖଣ୍ଡ ଏକ୍ସପ୍ରେସ, ଏଟା ଭୁବନେଶ୍ୱର ଯାଉଛେ, ଏଟା କେନୁ କେନକେ, ଜଗଦଲପୁରରୁ ଭୁବନେଶ୍ୱର ଏଟା ହୀରାଖଣ୍ଡ ଏକ୍ସପ୍ରେସ। ଇ ଟ୍ରେନଟା ଏଟା 7:10 କେ ବସବେ ବୋଲେ ଭୁବନେଶ୍ୱର କେ ଯାଇପାରବେ। ଆମର ବିଜୟନଗରମ ଦେଇକରି ରାୟଗଡ଼ା ଆସବା, ରାୟଗଡ଼ା ନୁ ବିଜୟନଗରମ, ବିଜୟନଗରମ ନୁ ବ୍ରହ୍ମପୁର, ଖୋର୍ଦ୍ଧା ଦେଇକରି ଭୁବନେଶ୍ୱର କେ ଯାଇପାରବେ। ହେଲା, ହୀରାଖଣ୍ଡ ଏକ୍ସପ୍ରେସ। ତ ଏନ୍ତା କିଛି ଆମର କୋରାପୁଟରୁ ସମ୍ବଲପୁର, ସମ୍ବଲପୁରରୁ କୋରାପୁଟ, ଆଉ ରାୟଗଡ଼ାରୁ କୋରାପୁଟ, କୋରାପୁଟ ରାୟଗଡ଼ା ଦେଖିପାରିଲେ, କେନ୍ କେନ୍ ଟାଇମ୍ ଦଉଛେ, ଟାଇମ୍ ଟେବୁଲ ଦେଖିପାରିଲେ, ଆଉ ଆମର ରେଲୱେ ମ୍ୟାପ୍ରେ ବି ଦେଖିପାରିଲେ। ତ ଏନ୍ତା କିଛି ଆମର ଟ୍ରେନ୍ ଟାଇମ୍ ଟେବୁଲ ଥିଲା। ତ ଏ ଭିଡ଼ିଓ ଭଲ ଲାଗଲେ ଲାଇକ୍ କରବେ, କମେଣ୍ଟ କରବେ, ସବସ୍କ୍ରାଇବ କରବେ। Thank you.